ଆର ମୁଇଁ ରସାଲି ରসকମଲା ଦିଶୁଛେ ଗୋ ଲାଲ। ଆରେ ଦେଖି କରି ରସିଆ ପିଲାରେ ଥିପି ପଡ଼େ ଲାଲ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ମୁଇଁ ରସାଲି ରসকମଲା ଦିଶୁଛେ ଗୋ ଲାଲ। ଆରେ ଦେଖି କରି ରସିଆ ପିଲାରେ ଥିପି ପଡ଼େ ଲାଲ ଗୋ। ଇତାକେ ପଡ଼ିଆ ହେଲାନ। କାହାକେ, ମତେ? ହଏ। ତୁଇ ତ ଯାହା ଶିଖଉଛୁ ମୁଇଁ ତାହା ହଉଛେଁ ରେ ମା। ଡକୁମେଣ୍ଟ କେ ନେମି ଆର୍ କଟାଇ କରମି, ଶାନ୍ତି ହେବୁ। କାହାକେ, ମତେ? ହଏ। ନି ହେଇପାରେ। ଆଗୋ ମାମୁ। ଆର୍ ମୁଇଁ ରସାଲି ରসকମଲା ଦିଶୁଛେ ଗୋ ଲାଲ। ଦେଖି କରି ରସିଆ ପିଲା ଥିପି ପଡ଼େ ଲାଲ। ଆର୍ ମୁଇଁ ରସାଲି ରସକମଲା ଦିଶୁଛେ ଗୋ ଲାଲ। ଦେଖି କରି ରସିଆ ପିଲା ଥିପି ପଡ଼େ ଲାଲ ଗୋ। क्या बात रे ମୋର୍ ଟେଡ଼ନା। ଆଗୋ ମାମୁ। ଆବୋ। ପଥର କେ ବି ପାନି କରିଦେସି ବଇତାନେ ଚାହଲି ହେବା। ଫେବଲେଇ ଯିବୁ, ଫେବଲେଇ ଯିବୁ। ଆଗୋ ମାମୁ। ଧୀରେ ଧୀରେ ଆସ ଗୋ, ଧୀରେ ଧୀରେ ଆସ। ଧୀରେ ଧୀରେ ଆସ ଗୋ, ଧୀରେ ଧୀରେ ଆସ। ଇ କାଁ ହଉଛେ ଗୋ? ହେଟା ଢୋଲ ବୋଲୁଛେ। ଆଗୋ ମାମୁ। ଯେ ମାନେ ନାଁ ଗାଁ ଶୁନବ କେ? ହଁ, ହଁ। ଆଗୋ ମାମୁ। କାଁ ହେଇଛେ ଜାନିଛ? କାଁ ହେଇଛେ? ପିଲା ଗୋ, ମୋର୍ ନାଁ ଗାଁ କହି ଦଉଛେଁ। ଏ ମା, କହିଦେ, କହିଦେ। ମନ ଧ୍ୟାନ ଦେଇକରି ଶୁନୁଥିବ ଗୋ ମାମୁ। ବୁହା ତମକୁ ଦେଖଲା ବେଲୁ ଦେଇ ଦେଇଛେ ଗୋ। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ଆର୍ ହଏ ଗୋ ମାମୁ। ହଏ ଗୋ ଭାଞ୍ଜି। ଆର୍ ହଏ ଗୋ ମାମୁ, ଶୁନ୍ କହୁଛେଁ ନାଁଟା ମୋର ଗୋ, ନାଁଟା ମୋର। ଏ କହିଦେ। ଆଗୋ ମାମୁ, ଆର୍ ମଦମାଂସ ଖିଆ ତୋର ଦେବତା ମାହାଲିଆ, ମଦମାଂସ ଖିଆ ତୋର ଦେବତା ମାହାଲିଆ, ଲୋକ ସାଙ୍ଗେ ଲୋକେ ନାଇଁ ରହେଲେ, ନାଇଁ ରହେଲେ। ଆଗୋ ମାମୁ, ମୋର୍ ନାଁ ଗାଁ ଶୁନବ କାଏଁ ଯେ? ଆହା। ମନ ଧ୍ୟାନ ଦେଇକରି ଶୁନୁଥା। ଏ, ପହେଲା ବେଲୁ ଦେଇ ଦେଇଛେଁ। କାଁ ହେଇଛେ ଜାନିଛ? କାଁ ହେଇଛେ? ହେ ମତେ କହୁଛନ୍ ମଲମଲି, ମୁଇଁ ବାଡ଼ି ନିଆଲେ। ଆହା। ମୋରେ ନାଁ ଦେଇଛନ୍ କୁଟିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ଥରେ ଶୁନି ଯା ମାମୁ ଗୋ। ହେ! ନା କହୁଛେଁ ଗୋ ମୁଇଁ, ନାଇଁ କର ମା ଜୁଲା। ଆହା। ନା କହୁଛେଁ ଗୋ ମୁଇଁ, ନାଇଁ କର ମା ଜୁଲା। ଆଗୋ ମାମୁ। ମତେ କହୁଛନ୍ ମଲମଲି ମୁଇଁ ବାଡ଼ି ନିଆଲେ। ମତେ କହୁଛନ୍ ମଲମଲି ମୁଇଁ ବାଡ଼ି ନିଆଲେ, ମୋରେ ନାଁ ଦେଇଛନ୍ କୁଟିଲା। ଆଗୋ ମାମୁ, ନା କହୁଛେଁ ଗୋ, ନାଇଁ କର ବାଡ଼ୁଆ। ନା କହୁଛେଁ ଗୋ, ନାଇଁ କର ବାଡ଼ୁଆ। ଯେ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ, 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 ହଁ। ଏନ୍ତି ଯେ ଚାରି ଯୁଗ ଅଛେ ଗୋ ମାମୁ। ହଁ। ଯେନ୍ତା ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରଟା ଯୁଗ ଅଛେ। ଆଚ୍ଛା, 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 ଆଚ୍ଛା। ହେନ୍ତା ମୋର ନାଁ ବି ଚାରଟା ଅଛେ ଗୋ ମାମୁ। ଆରେ ହଁ ଯେ। ତ କେନ୍ ଯୁଗରେ କେନ୍ ନାଁ କାଁ ହେଇଛେ ଜାନିଛ? କାଁ ହେଇଛେ? ଆଗୋ ମାମୁ, ଆର ସତ୍ୟ ଯୁଗେ ମୋର ତିଲୋତ୍ତମା ନାମ। ତ୍ରେତାରେ ନାମ ତ୍ରିଜଟା। ଏ ଦ୍ୱାପର ଯୁଗରେ ଗୋପନ କୁଟିଲା ମୂଲାଟା। ଏ କଲି ଯୁଗେ ମୋର ଇନ୍ଦ୍ରକାନ୍ତି ନାମ। ଏ ସୀତା ଦେଇଥିଲେ ବର। ଏ ଭୀମ ଭୋଇ ତା ଲେଖିଛନ ପଦ୍ମକଳ୍ପ ଏ କଥାର। ଆର ପୁଟା ଦେଖ ଚଟିକ ଠିକ, ଆର ପୁଟା ଦେଖ ଚଟିକ ଠିକ, ତମକେ ଦେଉଛେ ମୋର୍ କିରିଆ। ପିଲା ଗୋ, ନା କହୁଛେଁ ଗୋ ମୁଇଁ, ନାଇଁ କର ମାଜୁରା। ନା କହୁଛେଁ ଗୋ ମୁଇଁ, ନାଇଁ କର ମାଜୁରା। ଏ ହେ, ବାଣ୍ଟରାମର ପଣ୍ଡି ପତ୍ର। ଏ ହେ, ବାଣ୍ଟରାମର ପଣ୍ଡି ପତ୍ର, ଦେଉଲ ବାଜରା ଖରା। ବାଣ୍ଟେ ବାଟେ ଧାନ ଜମିଛେ ମାଣି ନଲିଲୋ। ଜମ୍ବଳିକେ ଧରା। ହଏ, ହଏ। ଏ ହେ, ନାଇଁ ଦେଖ ନ, ଇଆଡ଼େ ଦେଖ। ଏ ହେ, ନାଇଁ ଦେଖ ନ, ଇଆଡ଼େ ଦେଖ। ହଏ, ହଏ। କାଁ ହଉଛେ ଗା? ଏ ହେ, ନାଇଁ ଦେଖ ନ, ଇଆଡ଼େ ଦେଖ। ହଁ, ହଁ, ହଁ। ବସରେ ପନ୍ତ ଢାପ। କାଁ ବଏଲ? ବଲିଆ ମାଛର କାତି। ହଏ ଗୋ। ତମକୁ ଦେଖଲା ଦିନୁ ହାଗୋ ମାରି। ୱାଓ, ୱାଓ। ଧକଲାନ ମୋର ହେ ଲିଟି ଭାଇର ଛାତି କାଁ ବୋଲଛେ। ପଟ। ପିଲା ଗୋ, ଯେ ମୋର୍ ନାଁ ଗାଁ ହେଲା କାଁ ବୋଲୁଛେଁ? କାଁ ବୋଲ? ମୋର୍ ନାଁ ଗାଁ ହେଲା କାଁ ଗୋ? ଯେ ତମକୁ କେନ୍ତା ଲେଖା ଲାଗୁଛେ ମୋର୍ ଭାଞ୍ଜି ଗୋ? ମଙ୍ଗନୀ ସରି କାଳ ବଟା ମୋର୍। ହେଲା ନ ସୁରୁ। ଛାଡ଼ି ଦେ। ଆରେ ହାତ ଛଡ଼ା ହେମି ନ ବି ନାଇଁ କହେବୁ। ଆହାରେ! ଆଗୋ ମାମୁ। ଆଗୋ ଭାଇ। ହେ ତୁଇ ମୋର୍ ଜାନ ଆଉ ଗା। ତୁଇ ମୋର୍ ମାନ ଆଉ ଗା। ତତେ କେନ୍ତା ଭୁଲିମି? ହେ ତତେ କେନ୍ତା ଭୁଲିମି? ଭୁଲି ନାଇଁ ପାରେ ଗା। ଆଗୋ ମାମୁ। ଓହୋ, ଓହୋ। କାଁ ହେଇଛେ ଜାଣିଛ? ଆହା, ହା, ହା। ଆକାଶରେ ଭସା ଭସା ହାଇ ବୁଢ଼ା। ମେଘ ଅଛି ଯେତେ, ମୁଁ ତତେ ଭଲ ପାଏ ସେତେ। ଓ। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଁ ତତେ ଭଲ ପାଏ ସେତେ। ବୋଲୁଛେ, ବୋଲୁଛେ। ମାର ମିଟୁ ପକାଲ ଫାଟୁ। ମାମୁଁ ଗୋ, ଆର୍ କାହେଁ ଯେ ଜାଣିଛ? ଭଲ୍ ଯଦି ପାଉଛ, ଭଲ୍ ପାଉଥିମି। ବେଲେ ଭଲ୍ ପାଉଥିବୁ। Sure, sure. ମୋର୍ କସମ ଖାଇଛୁ, ଆହା। ଧନ ଧୋକା ନାଇଁ ଦେବୁ। ବୁଆ, ତୋର୍ କସମ ତ ଯେ ଖାବା। ମୋହରା। ମୋହରା। ଖାଇଦେମି ହେତକେ ଜାନୁଥିବୁ। ଆଗୋ ମାମୁଁ, ଆର୍ ଫିରେଇ ଦେ, ଫିରେଇ ଦେ, ଦେଇଥିଲେ ଚିହ୍ନା ଗୋ, ଫିରେଇ ଦେ। ଭାଙ୍ଗି ଦେ, ଭାଙ୍ଗି ଦେ, ପିନ୍ଧାନି ଭାଙ୍ଗି ଦେ, ଭାଙ୍ଗି ଦେ। କାଏଁ ଯେ ଜାଣିଛ? କାଏଁ ଯେ? ମାମୁଁ ଗୋ। ଏ ଭୁଲି ହେବା କାଏଁ ରେ ସାଥୀ, ପହେଲା ପିରତି। ଭଲ୍ ପାଇ ଭୁଲି ଗଲି ନାଇଁ ପାରେ ବଚି। ଭୁଲି ହେବା କାଏଁ ରେ ସାଥୀ, ପହେଲା ପିରତି। ଭଲ୍ ପାଇ ଭୁଲି ନାଇଁ ପାରେ ବଚି। ତୁଇ ମୋର୍ ଜାନ୍ ଆଉ କା, ତୁଇ ମୋର୍ ମାନ ଆଉ କା, ତତେ କେନ୍ତା ଭୁଲିବି, ଭୁଲି ନାଇଁ ପାରେ ଗା। ଆଗୋ ମାମୁଁ, କାଁ ହଉଛ ବୋଲୁଛେଁ? କେନ୍ତା ଅଛ ବୋଲୁଛେଁ? କାଁ ହେଲା ଯେ? କେନ୍ତା, ଭଲ୍ ଭଲ୍ ତ? ମାମୁଁ ଗୋ, କାଁ ହେଇଛେ ଜାନିଛ? କାଁ ହେଇଛେ? ହେ ପିଲା, ହେ कुछ ऐसा करे कमाल। ଆଚ୍ଛା, ଆଚ୍ଛା। कि मैं तेरा हो जाऊं। मैं किसी और का हूँ फिलहाल, कि तेरा हो जाऊं। ଆଚ୍ଛା, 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 ଆଚ୍ଛା। मैं किसी और का हूँ फिलहाल, कि तेरा हो जाऊं। ଆଗୋ ମାମୁଁ, ଆରେ ଫିରେଇ ଦେ, ଫିରେଇ ଦେ, ଦେ, ଫିରେଇ ଦେ, ଆଗୋ ଫିରେଇ ଦେ। ଫିରେଇ ଦେ, ଫିରେଇ ଦେ, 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 ଆଗୋ ଫିରେଇ ଦେ। ଯେ ମାମୁଁ ଗୋ, ମୁଇଁ ଘରକେ ଯିମି ନ କାଁ ବୋଲୁଛେଁ। କାଁ ବୋଲ? ଘରକେ ଯିମି ନ କାଁ ବୋଲୁଛେଁ। ବୁଆ, ଯିବାଟା ଯିବ। ହଁ। ସତ୍ କଥା, ଚଟନି ଦେବାଟା ଗଲା ଦେଲ ସତ୍ କଥା। ହଏ। ହେଲେ ହାଁଡ଼ିର୍ ଉପରୁ ଦେଲୁ ରେ ମା, ହେ ଭିତରୁ ଟିକେ ଦେତୁ ବୋଲେ ଭଲ୍ ଲାଗତା। ଆଗୋ ମାମୁ। ହେ ଆଜି ଭେଟ୍ ପଡ଼ମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ କାଲି ଭେଟ୍ ପଡ଼ମା। ଦେ, ଛାଡ଼ି ଦେ ଜଲଦି କନା। ହେ ମୋର୍ ସୁନକୁ ସୁନା ବାବୁ, ସିଓର ଦେଖା କର୍ମା। ଇରେ! ହାୟ ମୋର୍ ଦିନ କଟୁଛେ ସୁନା ତୋର କରି ଇନ୍ତଜାର। ଆହା! ମାମୁ ଗୋ! ଓ! ହେ ମୁଇଁ କୁଲଫି ରାନୀ ଚକୋବାର। ତୋତେ ମିସ୍ କରୁଛେଁ ବାରମ୍ବାର। ହେ ତୋତେ ମିସ୍ କରୁଛେଁ ବାରମ୍ବାର। ଆଗୋ ମାମୁ, ଏ ମୁଇଁ କୁଲଫି ରାନୀ ଚକୋବାର। ହେ ତୋତେ ମିସ୍ କରୁଛେଁ ବାରମ୍ବାର। ଆଜି ଭେଟ୍ ପଡ଼ମା, କାଲି ଭେଟ୍ ପଡ଼ମା, ସୁନା ବାବୁ, ସିଓର ଦେଖା କର୍ମା। ଆଜି ଭେଟ୍ ପଡ଼ମା, କାଲି ଭେଟ୍ ପଡ଼ମା, ସୁନା ବାବୁ, ସିଓର ଦେଖା କର୍ମା। ମୋର୍ ଦିନ କଟୁଛେ ସୁନା ତୋର କରି ଇନ୍ତଜାର। ଆଗୋ ମାମୁ, ଏ ମୁଇଁ କୁଲଫି ରାନୀ ଚକୋବାର, ତୋତେ ମିସ୍ କରୁଛେଁ ବାରମ୍ବାର। ଏ ମୁଇଁ କୁଲଫି ରାନୀ ଚକୋବାର, ତୋତେ ମିସ୍ କରୁଛେଁ, ତୋତେ ମିସ୍ କରୁଛେଁ ବାରମ୍ବାର। ଆଗୋ ମାମୁ, ଯାହା ହେଲାନ ହେଲାନ, ହେଲେ ମୁଇଁ ଘରକେ ଯାଉଛେଁ ନ। ହଁ, ହଁ, ହଁ। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ହେ ସିଟି ମାଇଲେ ମୁଇଁ ଆସି ଚାଲି। କିଏ ରେ? ଆଗୋ ମାମୁ। ଆଗୋ ହାଞ୍ଜି। ହେ ସିଟି ମାଇଲେ ମୁଇଁ ଆସି ଚାଲି। ଦେ ଛାଡ଼ି ଦେ। ଆର୍ ଗୋପପୁରର୍ ମୁଇଁ ବଡ଼ା ରସାଲି। ଓଏ, ତୁମେ ରସାଲିଟା? ଆଗୋ ମାମୁ। ଏ ମା। ବରୁଗିଆକେ ମୋହନି ଲାଗିଯିବା। ଟୁଣ୍ ଲଟପଟଉଥିବା ସବୁବେଲେ। ଆଗୋ ମାମୁ, ହେ ସିଟି ମାଇଲେ ମୁଇଁ ଆସି ଚାଲି। ଗୋପପୁର ମୁଇଁ ବଡ଼ା ରସାଲି। ଆଗୋ, ମା ତୋର ରସାଲି ତ ନେ।